Hello friends. Hello friends, good morning. ଆପଣମାନେ କେନ୍ତା ଅଛନ୍? ଆମେ ତ ମା ସମଲେଇଙ୍କ ଦୟାରୁ ଭଲ୍ ଅଛୁଁ। ଏବେ ଆମେ ଆପକୁ ଗୋଟେ ଆପଣମାନଙ୍କୁ, ବଡ଼ମାନଙ୍କୁ ଆମର୍ ପ୍ରଣାମ, ସାନ ଭଉଣୀ ଭାଇମାନଙ୍କୁ ଆମର୍ ଆଶୀର୍ବାଦ। ଆଉ ଆଜି ଆମେ କଦଳୀ ମଞ୍ଜ ତରକାରୀ କରବାର୍ ଲାଗି ଯାଉଛୁଁ। ଚଲୋ ଦେଖମା। ଚାଲନ୍ ଦେଖବେ। ଆଉ କେନ୍ତି ଲାଗଲା ଯେ ଟିକେ ବତାବେ, କମେଣ୍ଟରେ କହିବେ। ବେଟୁ, କହିଦେ ତ। କମେଣ୍ଟରେ କହିବେ କି ଆପଣଙ୍କୁ ଇ ଭିଡ଼ିଓ କେନ୍ତା ଲାଗଲା। ହଁ, କେନ୍ତି ଲାଗଲା ଯେ କମେଣ୍ଟ କରିକି କହିବେ। ଏଟା ହଉଛେ କଦଳୀ ମଞ୍ଜା। ଏଟା ଖାଇଲେ ଭଲ୍ ଲାଗ୍ସି। ଏଟା ତରକାରୀ କରସୁଁ ଆମେ। ପାଟି ସେ କୁହ। ତରକାରୀ କରସୁଁ ଆମେ କଦଳୀ ମଞ୍ଜାକୁ, ଭଲ୍ ଲାଗ୍ସି ଯେ ପେଟ୍ରେ ଯାହା ମଇଳା ମଳି ଥିବ ବାହାର କରିଦେସି। ଆପଣମାନେ ଖାଇକିରି ରାନ୍ଧିକିରି ଟିକେ ଟେଷ୍ଟ କରବେ, ରନ୍ଧା ଦେଖିବେ, ରୋଷେଇ ଦେଖିବେ। ହଁ, ହେତ୍କି କରିଥା, ରାନ୍ଧଲା ବେଳକୁ। ପହିଲା କଡ଼େଇ ବସେଇଦେମା, ତାରପରେ ମୁଗକେ ଭାଜିଦେମା। ମୁଗ ଭାଜି ହେଇଗଲାନ, ପ୍ରେସରରେ ପାଣି ଦେଇଦେମା। ମୁଗ ଆଉ କଦଳୀ ମଞ୍ଜା ଆଳୁକେ ପ୍ରେସରରେ ସିଝେଇଦେମା। ଦେଖୁନ୍, କଦଳୀ ମଞ୍ଜା, ମୁଗ, ଆଳୁକେ ଦେଇକି ହଲ୍ଦି ଦେଇଦେମା। ଲୁନ୍ ଦେଇଦେମା। ତାପରେ ପ୍ରେସରକେ ସିଟି ମାରିଦେମା, ପାଞ୍ଚ ଛଅଟା ସିଟି ଦେମା। ଦେଖୁନ୍, ପିଆଜ ଲାଲ୍ ହେଇଗଲାନ। ଦେଖୁନ୍, ପିଆଜ ଲାଲ୍ ହେଇଗଲାନ। ଇଛେନ୍ ପିଆଜ, ରସୁଣ, ଅଦା ପେଷ୍ଟ ଦେଇଦେମା। ସେଥିରେ ହଲ୍ଦି ଦିଆ ହେଇଛେ, ଏଥିରେ କମ୍ ଦେମା। ଲଙ୍କା ପାଉଡର ଦେମା, କଲର୍ ମିର୍ଚା ଦେମା, ସବଜି ମସଲା ଦେମା। ଦେଖୁନ୍, ଆମର୍ ମସଲା ଭାଜି ହଉଛେ, ଇଆଡ଼େ ସିଝା ହେଇଗଲାନ। ଟମାଟୋ କାଟିକି ରଖିଛେ, ଦେମା ଇଛା। ଏଥିରେ ଲୁନ୍ ଟିକେ ବି ଦେଇଦେମା। ଦେଖୁନ୍, ମସଲା ପୁରା ଭାଜି ହେଇଗଲାନ, ତେଲ ତଲୁ ବାହାରି ପଡ଼ଲାନ। ଏଇଛେନ୍ ସିଝାବାରଟାକେ ଦେଇଦେମା। ସାଇଲି ନ, ଏଥିରେ କଟିଗଲା। ଦେଖ ତ। ଏଥିରେ ପାଣି ଟିକେ ଦେଇଦେମା। ଆଉ 5-7 ମିନିଟ୍ ଫୁଟବାକେ ଦେମା, ତରକାରୀ ଆମର୍ ରେଡ଼ି ହେଇଯିବା। ଆମର୍ ତରକାରୀ ରେଡ଼ି ହେଇଗଲାନ। ଦେଖୁନ୍, ଆପଣମାନେ ବି ବନାବେ, ଖାଇବେ ଆଉ କମେଣ୍ଟ ବକ୍ସରେ କହିବେ କେନ୍ତି ଲାଗଲା ଯେ। ଆପଣମାନେ ଆମ ଚ୍ୟାନେଲ୍ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ସେୟାର କରବେ, ଲାଇକ୍ କରବେ। ସେୟାର କରବେ, ଲାଇକ୍ କରବେ, ଆଉ नीचे डिस्क्रिप्शन बॉक्स में। ହଁ, ବେଲ୍ ବଟନ୍‌କେ ଦବାବେ। କହିଦେ, କହିଦେ। ବେଲ୍ ବଟନ୍‌କେ ଦବାବେ, କାହିଁକି ଆପଣଙ୍କୁ ଆମ ନୂଆ ଭିଡ଼ିଓର ବିଷୟରେ ବି ପତା ଚଳିଯାଉ। ହଁ, ରହୁଛୁ, ବାଏ ବାଏ କହିଦେ ଏଠୁ। ରହୁଛୁ, ବାଏ ବାଏ।